ଦେଖୁନ୍, ଗଧା ପଧା ତ ସରିଗଲା, ଆଉ ଯେ 12 ହେଇଗଲାନ। ଆଉ ଯେ ଆଜି ତ ଲାଷ୍ଟ ଗଜଲକ୍ଷ୍ମୀ ପୂଜା, ସେନ୍କେ ଯିବାର୍ ଲାଗି ଦେଖୁନ୍ ମୁଇଁ ରେଡ଼ି ହେଇଗଲିନ ଏଇଟା। ଆଉ ସେ ହୋମ ହେବା, ପୂର୍ଣ୍ଣାହୁତି ଦେବା, ଆଉ ପୂର୍ଣ୍ଣାହୁତି ହେବା। ଆର୍ ଯେ ଆଜି ଲାଷ୍ଟ ଯେହେତୁ ଆଉ ବିସର୍ଜନ ବି କରବି, ସେଟା ତ ସନ୍ଧ୍ୟାକେ ବିସର୍ଜନ କରବି। ଆର୍ ଇହାଦେ ପୂଜା ସବୁ ସାରି ଦେଇଥିବି। ବୋଇଲେ ଚାଲୁନ୍ ଫିର୍ ଆପଣଙ୍କୁ ମୁଇଁ ସେନଟା ଦେଖାମି, ଫିର୍ ଚାଲୁନ୍ ଯିମା। ଏଟା ତ ମୁଇଁ ଗଲା ବେଲେ ହୋମ୍ ସରି ଯାଇଥିଲା ନ, ଆଲତି ହଉଥିଲା। ଚାଲୁନ୍ ଫେର୍ ଆଗକେ ଦେଖମା। ଏଟା ଦେଖୁନ୍, ସନ୍ଧ୍ୟାର ତ 7 ବାଜି ଯାଇଥିଲା ନ, ଆଉ 7 ବଜେ ସବୁ ଟିକେ ରେଡ଼ି କରି କରୁ ପୁରା ଲେଟ୍ ହେଇଗଲା। ଏଟା 7 ବାଜି ଯାଇଥିଲା ନ, ଆର୍ ମହାପୁରୁକେ ତ ଦେଖୁନ୍ ଏଟା ବସେଇ ଦେଇ ସାରଲି ନ। ଆର୍ ଚାଲୁନ୍ ଫେର୍ ଆଗକେ ଦେଖାମି ଆପଣମାନଙ୍କୁ ମୁଇଁ ସବୁ। ଏଟା ମା'କେ ତ ବିସର୍ଜନ କରବାର୍ ଲାଗି ନଉଛନ୍। ଦେଖୁନ୍, ପଡ଼ାରେ ହଉଥିଲା ଯେ ବହୁତ ବଢ଼ିଆ ଖୁସି ଲାଗୁଥିଲା। ଏଟା ମା'କେ ନେଇଗଲେ ଯେନ୍ତା ହେଲେ ବି ପଡ଼ା ଖାଲି ଲାଗ୍ବା, ବହୁତ ଏଟା ଲାଗ୍ବା, ଏଟା 2 ଦିନ ଚିନା ଚିନା ଲାଗ୍ବା ପୁରା ଦେଖୁନ୍। ଇଟା ବିସର୍ଜନ କରି କରି ଆସ୍ଲେ। ଆଜି ଆଜ୍ଞା ବୋଇଲେ ବିରିୟାନୀ ଆନ୍ମି ବୋଇଲେ। ଆଉ ଆମେ ତ ସପ୍ତାହେ ହେଲାନ ଆଇଁଷା ନି ଖାଉଥାଇ ଗଜଲକ୍ଷ୍ମୀ ପୂଜାର ଲାଗି, ଯେ ଆଜ୍ଞା ବୋଇଲେ ନାଇଁ, ଆଜି ବିରିୟାନୀ ଆନି ପକାମି ବୋଇଲେ। ଆଉ ମା ତ ନାଇଁ ଖାଉନ୍ ବିରିୟାନୀ ବୋଇଲେ ତାକର୍ ଲାଗି ରୁଟି ଆଉ ଯେ ଚିକେନ୍ ଆନିଦେଲେ। ଆର୍ ଆମର୍ ଲାଗି ଏଟା ସବୁ ଫେର୍ ବିରିୟାନୀ ଆନ୍ଲେ ଦେଖୁନ୍। ଆର୍ ଆଶା କରୁଛେଁ ଆଜିର୍ ଭିଡ଼ିଓ ଆପଣଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବେ।